ମୋର୍ ମାମୁଁ ଏତେ ଖୁସ୍ କାଣା ହଉଛେ ଯେ, ଟିକେ ୱେଟ୍ କର, ବତଉଛେଁ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। Welcome to ଆଉ ଗୁଟେ ମୋର୍ ମିନି ଭ୍ଲଗ୍‌ରେ। ଆଜ୍ ଯାଉଛୁ ଆମେ ଖେତ୍‌କେ, ଚାଲ ଯିମା ଖେତ୍‌କେ। ତ ଇଟା ଆମେ ବାହାରି ପଡ୍‌ନୁ ଖେତ୍‌କେ ଯିବାର୍ ଲାଗି। ଛୋଟ ଭାଇ ଆଗରେ ବସିଛେ, ଦେଖ କେନ୍ତା ମୁଲୁର୍ ମୁଲୁର୍ ହସି ଦଉଛେ। ତ ଫେନ୍ ଉଛନ୍ ଆମେ ପଲେଇ ଆଇନୁ ଖେତ୍‌କେ। ଦେଖ, छोटू भाई आगे आगे जा रहा है, हम पीछे पीछे जा रहे हैं। हिंदी में जरा बोल दिया तो गलत मत समझना है। ଇଟା ତ ଉଛନ୍ ଆମେ ପଲେଇ ଆଇନୁ କପା ଆଁଟ୍‌କେ। କପା ଆଁଟ୍‌କେ ଦେଖସୁଁ ବେଲେ ଖରା ଧୁମ୍ କରୁଥିସି। ତାପରେ ପଲେଇ ଯାଏସୁଁ ଆମେ ଗଛ୍ ତଲ୍‌କେ, ଛାଏଁକେ। ଛାଏଁଥି ବସୁଁ ବେଲେ ଦେଖସୁଁ ଯେ ଆମର୍ ମସିନ୍‌ର ପ୍ଲଗ୍ ଖରାପ୍ ହେଇଛେ। ବେଲେ ଆମେ ପ୍ଲଗ୍‌କେ ଆନିକରି ଲଗେଇ ଲୁଗା ଦେଇକରି ଷ୍ଟାର୍ଟ କରସୁଁ ଗଛ୍ କାଟବାର୍ ଲାଗି। ଦେଖ, ଗଛ୍ ବି ପୋଡ଼ିଗଲା। ତ ଆମେ ସକାଲନୁ ବହୁତ ହଇରାଣ ହେଇଯାଇଛୁଁ ଷ୍ଟାର୍ଟ କରି କରି। ତ ଦେଖ, ମାମୁଁ ଖୁସ୍ ହେଇଯାଉଛେ, ଷ୍ଟାର୍ଟ ନାଇଁ ହଉଥି, ଷ୍ଟାର୍ଟ ହେଲା କେ। इतनी खुशी, इतनी खुशी। କାମ୍ କରି କରି ଥକି ଯାଇଥିସୁଁ ନା ବେଲେ ତାଲ୍ ଗଛ୍ ଗୁଟେ ଛେସୁଁ ତାଲ୍ ଖାଇବାର୍ ଲାଗି। ମୋର୍ ମାମୁଁ ଯେ ତାଲ୍ ଖେମି ନା ବୋଲିକରି ରୁଷତ୍ ହଉଥିସି। ତାଲ୍ ଗଛ୍ ଯେନ୍ତା ପଡ଼ସି କି ଆମର୍ ପିଲେମାନେ ତ ନଳଦି ବସସନ୍ ନା ବୋ। ମୋର୍ ଦା ତାଲ୍ ପତ୍ରି କାଟୁଥିସି ବେଲେ ମୁଇଁ ଘିଚି ଦଉଥିସି ତାଲ୍‌କେ ଛେଦବାର୍ ଲାଗି। ମୋର୍ ମାମୁଁ ଯେ ମତେ ବକଛରେ ବୋଲସି, ଆରେ ଗୁଟେ ଆନିକରି ତାଲ୍ କୁଟି କରି ଖେଇ ବସସିନ। ଇମାନେ ହାତେ ହିଟେ ନି ପାରଲେ ଯେ ପେଚକସ୍ ଥି ଟାଡ଼ି ଟାଡ଼ି ଖେଇ ଦେଇଛନ୍। Tecnologia! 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 ଗୁଟେ ତାଲ୍ ଗଛ୍ ଉଡ଼ାବା ବୋଲଛନ୍, ତିନ୍ ଚାରଟା ତାଲ୍ ଗଛ୍ ଉଡ଼େଇ ଦେନୁ। ଛୋଟୁକେ ଦେଖ କେନ୍ତା ତାଲ୍ ଖାଉଛେ ଖାଲି। ବେଡ଼ା ପୁଲିସ। ମୋର୍ ମାମୁଁ ଯେ ତାଲ୍ ପତର୍ ଗୁଟେ ନେଲା ଆର୍ ପାରୁଛେ ଆର୍ ଶୁଇମି ବୋଲଛେ। ଇ ତାଲ୍ ଗଛ୍‌କେ ବି ଦେସୁଁ ଗିରେଇ। ଇ ତାଲ୍ ଗଛ୍ ଯେନ୍ତା ପଡ଼ସି, ଇ ଗଛେ ନେ କେଁ ଛୁଆ ଥିସି ଯେ ତ ହୋ 10-15 ଫୁଟ ଇଆଡ଼େ ସିଆଡ଼େ ପଲେଇ ପୁଲା ଯାଏସତ୍। ମୋର୍ ଦା ଯେ ଦୁଇଟା ହାତେ ଚାର୍ ପଟ ଧରି ଦେସି। ଗୁଟେ ଜାଗାରେ ଦେଖସି ଯେ ଲିଟି ଅଣ୍ଡା ଦେଇଥିସି। ମୁଇଁ କେଁଚେ ରେ ବୋଲି ଦେଖି ଦେଖସି, ଇଟା ବାହାଦିଲିଛେ ରେ। ତାପରେ ତାଲ୍‌କେ କୁଟି କୁଟା କରି ସାରଲା କେ ଆମେ ଲୁକେଇ ଦେସୁଁ ଗୁଟେ ଜାଗାରେ। ମୁଇଁ ତାଲ୍ ଲୁକେଇ କରି ଯାଏସି, ମୁଇଁ ସେମାନଙ୍କର୍ ନ ଗଛ୍ କଟା ମସିନ୍ ଖୋଲି ଲାଗ୍ସି। ମୁଇଁ ଯାଇକରି ଦେଖସି, ଇମାନେ ବାହାଦିଲିଛେ ରେ, କେଁ କଁ ବଲସତ୍ ଆରୁ ଦେସତ୍ ଛାଣି ଗଛ୍ ଗୁଛା। ଇ ଭିଡିଓରେ ଏତ୍କି।